ଆଜି ସକାଲୁ ବହୁତ ଭଲ୍ ଲାଗୁଥିଲା। ପହେଲା କରି ଆଜି ବହୁତ ଖୁସି ଲାଗୁଥିଲା। ଚିରିମାନକର୍ ଚିଁ ଚାଁ ମିଠା ଶବଦ୍ ଦିଲ୍‌କେ ମୋହି ନେଉଥିଲା। ଦୁନିଆର୍ ସବୁ ଟେନସନ୍‌ନୁ ଆଜାଦ୍ ହେଇକରି ଏନ୍ତା ଗୁଟେ ଲାଗୁଥିଲା କି ଯେନ୍ତା ଅଲଗା ଦୁନିଆକେ ଆସି ଯାଇଛେଁ। ଆଉ ସେତେବେଲେ ହଠାତ୍ ଏନ୍ତା ଲାଗଲା କି କିଏ ଗୁଟେ ମତେ ଦେଖୁଥିଲା। ଯେତେବେଲେ ମୁଇଁ ତାହାକେ ଦେଖଲି, ସେ ଲୁକି ଦେଉଥିଲା। ସେନେ ଗୁଟେ ପିଲା ଥିଲା, ଯିଏ କି ମତେ ଲୁକି ଲୁକି ଦେଖୁଥିଲା। ଆରେ, ଇ ଘରକେ କେନ୍ ପିଲା ଗୁଟେ ଆସିଛେ, ଯିଏ କି ମତେ ଦେଖୁଥିଲା? ଯିଏ ବି ହେଉ, ମୋର୍ କାଣା ଯାଉଛି? ତାର୍ ଆର ଦିନ ମୁଇଁ ମୋର୍ ସାଙ୍ଗ ତାରା ଘରକେ ବୁଲି ଗଲି। ତାହାର୍ ସାଙ୍ଗେ ବହୁତ କଥା ହେଲି ଆଉ ସେତେବେଲେ ମୋର୍ ଧ୍ୟାନ ସେ ପିଲା ଉପରେ ପଡ଼ଲା, ଯିଏ କି ସକାଲେ ମତେ ଲୁକି ଲୁକି ଦେଖୁଥିଲା। ତାହାର୍ ନଜର୍‌ନେ ଏନ୍ତା କାଣା ଥିଲା କେଜାନେ, ଯାହାକି ମତେ ତାହାର୍ ଆଡ଼େ ଟାଣୁଥିଲା ଆଉ ମତେ ବି ତାହାକେ ଦେଖବାକେ ବାଧ୍ୟ କରୁଥିଲା। ହେଲେ ମୁଇଁ ଡରିଗଲି ଆଉ ମୁଇଁ ସାଙ୍ଗେ ସାଙ୍ଗ ସେଠାନୁ ଘରକେ ପଲେଇ ଆସ୍‌ନି। ରାତି ସାରା ଖାଲି ଭାବୁଥିଲି, ସେ ପିଲା କିଏ? ମୁଇଁ ବି କେତେ ପାଗଲ, କମ୍ ସେ କମ୍ ମୋର୍ ସାଙ୍ଗକେ ପଚରେ ହେଲେ ଥିତି, ସେ ପିଲା କିଏ? ତାରା, ସେ ଟୁକେଲ କିଏ ଯେ କି ତମର ସାଙ୍ଗେ କଥା ହେଉଥିଲା? ସବୁ ଠିକ୍ ଅଛେ ତ? ଆଜି ତକ୍ କେନ୍ ଟୁକେଲର୍ ବିଷୟନେ ନାଇଁ ପଚରିଥେଇ, କାଣା ଚାଲିଛେ? ଆରେ ୟାର୍, ତମେ ତ ଜାନିଛ, ମୋର୍ ମା ମୋର୍ ବାହାଘରକେ ନେଇକରି କେତେ ଟେନସନ୍‌ନେ ଅଛନ୍। ଯେତେବେଲେ ଦେଖଲେ ଟୁକେଲ ମାନକର୍ ଫଟୋ ଆନିକରି ଦେଖାସନ୍ ଆଉ ମତେ ବାହା ହେବାର୍ କାଜି କହେସନ୍। ହେଲେ ମତେ ପସନ୍ଦ କର ବଏଲେ ମତେ ପସନ୍ଦ ନାଇଁ ଲାଗେ କେନ୍ ବି ଟୁକେଲ। ହେଲେ ଆଜି ସକାଲୁ ମୁଇଁ ଯେତେବେଲେ ସେ ଟୁକେଲକେ ଦେଖିଛେଁ, ମୋର୍ ଦିଲ୍ କହୁଛେ, ଇଟା ହିଁ ସେ ଟୁକେଲ, ଯାହାକେ ମୁଇଁ ଅପେକ୍ଷା କରିଥିଲି। ସେଟା ମୋର୍ ସାଙ୍ଗ ଜୟଶ୍ରୀ, ବହୁତ ଭଲ୍ ଟୁକେଲ। ତମେ ଯଦି ବାହା ହେବାକେ ଚାହୁଁଛ, ମୁଇଁ ତୁମର୍ ଘରେ କହିମି କି ଜୟଶ୍ରୀ ଘରକେ ତୁମର୍ ବାହାଘର ଲାଗି ଠିକ୍ କରିଯିବେ। ରାଏତ୍ ବହୁତ ସୁନ୍ଦର ଥିଲା, ଥଣ୍ଡା ଥଣ୍ଡା ପବନ ବହୁଥିଲା। ମୁଇଁ ବହୁତ ମଜା ସେ ସେ ସମିଆକେ ଭାବୁଥିନି, ଯେତେବେଲେ ମୁଇଁ ସେ ପିଲାକେ ଦେଖିଥିଲି, ଆଉ ସେତେବେଲେ ମୋର୍ ଫୋନ୍ ଆସ୍ଲା। ହେଲୋ। ଇଟାର୍ ଆଗରୁ ମୁଇଁ ଏନ୍ତା ମିଠା ଆବାଜ କେବେ ନାଇଁ ଶୁନିଥାଇ। ସତେ, ମୋର୍ ଆବାଜ ବି ତମକେ ମିଠା ଲାଗୁଛେ କେଁ? ହେଲେ ପହେଲା ଇଟା ତ କହ, ତମେ କିଏ? ଜୟଶ୍ରୀ, ମୁଇଁ ଜିତେନ୍ କହୁଥିଲି, ଯେ କି ତମକେ ସେଦିନ ଦେଖିଥିଲି। ତମକେ ଦେଖଲା ଠାନୁ ମୁଇଁ ତମକେ ଭଲ୍ ପାଇ ବସିଛେଁ, ଆଉ ତୁମର ଫୋନ୍ ନମ୍ବର ତୁମର ସାଙ୍ଗ ତାରାନୁ ମାଗଲି, ଆଉ ତମକେ କଲ୍ କଲି। ଓ ଆଚ୍ଛା, ତ ସେଟା ତମେ ଥିଲ? କହ, ତୁମର୍ ମୋର୍ ପାଖେ କାଏଁ କାମ୍ ଅଛେ? ତାଙ୍କର୍ କଥାନୁ ଜଣା ପଡୁଥିଲା କି ସେ ବହୁତ ଭଲ୍ ପିଲାଟେ, ମତେ ଭଲ୍ ପାଉଛନ୍। କେଜାନେ କାଏଁ କାଜି ମତେ ତାଙ୍କର୍ କଥା ଶୁଣିକରି ବହୁତ ଭଲ୍ ଲାଗୁଥିଲା। ସେ ପୁଅ ଘରେ ମୋର୍ ବାହାଘର୍ ରିସ୍ତା ନେଇକରି ଆମ ଘରକେ ଆସ୍ଲେ। ମୋର୍ ଘରର୍ ଲୋକ୍ ମତେ ପଚରାଲେ ଆଉ ସେ ରିସ୍ତାକେ ହଁ କରିଦେଲେ। ହଁ ତ କରିଦେଇଥିଲେ ଘରର୍ ଲୋକ୍, ହେଲେ ମତେ କିଛି ଟେନସନ୍ ଲାଗୁଥିଲା ଗୁଟେ କଥାକେ ନେଇକରି, ଯାହାକି ମତେ ଆଜି ହିଁ ଜଣା ପଡ଼ଲା କି ମୋର୍ ହେବାକେ ଥିବା ଶାଶୁ ବହୁତ ରାଗିଟା। କେଜାନେ କେନ୍ତା ମତେ ବହୁତ ଡର୍ ଲାଗୁଥିଲା। ଫିର୍ ବି ମତେ ସେ ପିଲା ବହୁତ ପସନ୍ଦ ଲାଗୁଥିଲା। ତାଙ୍କର୍ ସାଙ୍ଗେ କଥା ହେଲେ ମତେ ବହୁତ ଭଲ୍ ଲାଗୁଥିଲା। ଆଉ ମୁଇଁ ଜାଣି ପାରଲି କି ସେ ଗୋଟେ ପୁରା ସାଧା ସିଧା ପିଲା। କିଛି ଦିନ ପରେ ଆମର୍ ବାହାଘର୍ ହେଇଗଲା। ତାପରେ ମୁଇଁ ସେଇଦିନ ବହୁତ ଡେରି ତକ୍ ଶୁଇ ପଡ଼ିଥିଲି କି ମୋର୍ ଶାଶୁ ମାର ଆବାଜ ମୁଇଁ ଶୁଣଲି। ଆରେ ବହ, ଏବେ ଉଠି ଯାନ, କାଣା ଖାଲି ଶୁଇଥିବୁ ନେ ଦିନ ସାରା? ତାପରେ ମୁଇଁ ଉଠଲି ଆଉ ଦେଖଲି କି ମୋ ସ୍ୱାମୀ ଶୁଇଛନ୍। ମୁଇଁ ଫ୍ରେଶ୍ ହେଇକରି ଶାଶୁ ମାର୍ ପାଖକେ ଗଲି। ବହ, ମୋର୍ କଥା କାନ୍ ଡେରି କର୍ ଶୁନ୍। ଏବେ ତୋର୍ ବାହାଘର୍ ହେଇଗଲାନ। ଇ ଘରକେ ତୋର୍ ନିଜର୍ ଘର ବୋଲି ଭାବବାକେ ପଡ଼ବା। ସକାଲୁ ଜଲଦି ଉଠବାକେ ଅଭ୍ୟାସ କର୍। ସରି ଶାଶୁ ମା, ମୁଇଁ ଜଲଦି ଉଠବାକେ ଅଭ୍ୟାସ କରମି। ବାହାଘରର୍ ପହେଲା ସକାଲ ଥିଲା, ଆଉ ଶାଶୁ ମା ଏତେ ରିସ୍ମିନେ କଥା ହେଲେ କି ସେ ତ ବହୁତ ରାଗିଟା। ଇ କଥା ତ ମୁଇଁ ଆଗରୁ ଜାନିଥିଲି, ହେଲେ ଇଟା ନାଇଁ ଜାନିଥେଇ କି ଶାଶୁ ମା ମୋର୍ ବାହାଘରର୍ ପହେଲା ଦିନ ହିଁ ମତେ ଏତେ ଗାଲି କରବେ। ଆଜି ମତେ ମୋର୍ ଘରର୍ ଲୋକ୍ ବହୁତ ମନେ ପଡୁଥିଲେ। ମୁଇଁ ମୋର୍ ବାପାର୍ ରାଜକୁମାରୀ ଥିନି। ମୋର୍ ମା ବି ମତେ ବହୁତ ଭଲ୍ ପାଉଥିଲେ। ତାଙ୍କର୍ ହାତର୍ ରନ୍ଧା ମତେ ବହୁତ ଭଲ୍ ଲାଗୁଥିଲା। ହେଲେ ମୋର୍ ଜୀବନ ଅଚାନକ ବଦଲି ଗଲା। ଏବେ ମୋର୍ ଜୀବନକେ ଆରୁ ଅଲଗା କିଏ ଆସି ଯାଇଥିଲେ, ଯାହାର ଭଲସେ ଧ୍ୟାନ ରଖବାର୍ ଆଉ ପ୍ୟାର୍ କରବାର୍ ଏବେ ମୋର୍ ପହେଲା କାମ୍ ଥିଲା। ଜୟଶ୍ରୀ, ମୁଇଁ ଭାବୁଛେଁ ଆମେ କେନ ଭଲ୍ ଜାଗା ଗୁଟେ ବୁଲି ଯାଉଁ। ତମେ କହ, କେନକେ ବୁଲି ଯିମା? ତମକେ ଯେନେକେ ଭଲ୍ ଲାଗୁଛେ, ସେନେକେ ଯିମା। ହେଲେ ଶୁନ, ପହେଲା ଶାଶୁ ମାକେ ତ ପଚର, ତାଙ୍କର୍ ପରମିସନ୍ ତ ନେବାକେ ପଡ଼ବା। ହେଇପାରେ କି ସେ ଆମକେ ଏବେ ଯିବାକେ ମନା କରିପାରନ୍। ଆରେ, ତମେ ସେଥିର୍ ଚିନ୍ତା ନାଇଁ କର, ମାର୍ ସାଙ୍ଗେ ମୁଇଁ କଥା ହେମି, ତମେ ଖାଲି ଯିବାକେ ରେଡି କର। ଆର ଦିନ ମୋର୍ ସ୍ୱାମୀ ତାଙ୍କର୍ ମାର୍ ସାଙ୍ଗେ କଥା ହେଲେ ଆଉ କହେଲେ କି, ମା, ଆମେ ବୁଲି ଯିମୁ ବୋଲୁଥିନୁ। କାଁ ଦରକାର ଅଛେ ଏନ୍ତା ବେକାର ବେକାର ପଇସା ଖର୍ଚ୍ଚ କରବାର୍? ପଛେ କେବେ ବୁଲି ଯିବ, ଏବେ ଘରର୍ କାମ୍ ବହୁତ ଅଛେ, ସେଆଡ଼େ ଧ୍ୟାନ ଦିଅ। ଶାଶୁ ମାର୍ କଥା ମତେ ବହୁତ କଷ୍ଟ ଲାଗୁଥିଲା। ଲାଗୁଥିଲା କି ମତେ ମୋର୍ ସ୍ୱାମୀର୍ ସାଙ୍ଗେ କିଛି ସମିଆ ବୁଲି ଯିବାର୍ଟା ମୋର୍ ଶାଶୁ ମାକେ ଭଲ୍ ନାଇଁ ଲାଗୁଥାଇ। ସେଥିର୍ ଲାଗି ଆମକେ ବୁଲି ଯିବାକେ ମନା କଲେ। ମତେ ଲାଗୁଥିଲା କି ମୋର୍ ଜୀବନ ଥି ଆଗକେ ଯାଇକରି ବହୁତ କଷ୍ଟ ପାଇମି। ମୋର୍ ସ୍ୱାମୀ ବି ତାଙ୍କର୍ ମାର୍ ସାମ୍ନାନେ ପଦେ କଥା ନାଇଁ କହୁଥାଇ। ଆଉ ସେତେବେଲେ ମୋର୍ ଘରୁ ଫୋନ୍ ଆସ୍ଲା। ମା, ତମେ ମତେ ଦେଖି କାଏଁ ଯେ ନି ଆସି? ମତେ ତୁମର୍ ଆଉ ବାପାର୍ କଥା ବହୁତ ମନେ ପଡ଼୍ସି। ପ୍ଲିଜ୍ ମା, ମତେ ଦେଖି ଆସ। ମତେ ବି ମୋର୍ ଝିଅର୍ କଥା ବହୁତ ମନେ ପଡ଼୍ସି। ହେଲେ ତୋର୍ ଅସଲି ଘର୍ ସେଟାରେ ମୋର୍ ଝିଅ। ଶଶୁର୍ ଘରେ ଭଲ୍ସେ ମନ୍ ଲଗେଇ କରି ରହ। ତୋର୍ ଶାଶ୍ ଶଶୁର୍ ଆଉ ତୋର୍ ସ୍ୱାମୀର୍ ଭଲ୍ସେ ଧ୍ୟାନ୍ ରଖ୍ବୁ। ମା, ଯେତେ ବି କିଛି କରେ, ମତେ କିଏ ବି ପଚରେ ନି ଦେଖନ୍, ଆରୁ ମତେ ଭଲ୍ ବି ନି ବଲନ୍। ଝିଅ, ତୁଇ ଆରାମସେ ରହ, ସବୁ ଠିକ୍ ହେଇଯିବା। ଦେଖବୁ, ଗୁଟେ ଦିନ୍ ବି ତୋର୍ ଶାଶୁ ଘରେ ସମସ୍ତେ ଭଲ୍ ବଲବେ। ଜୟଶ୍ରୀ କାଣା ତାର୍ ଶାଶୁ ଘରର୍ ସମସ୍ତଙ୍କ ଦିଲ୍ ଜିତି ପାରବା, ସମସ୍ତଙ୍କ ସାଙ୍ଗେ ମିଶି ପାରବା? ଇଟା ଜାଣବାର୍ ଲାଗି ନେକ୍ସଟ ପାର୍ଟ ନେ ଦେଖବାକେ ନାଇଁ ଭୁଲବେ। ହାଏ ଫ୍ରେଣ୍ଡସ୍, କେନ୍ତା ଅଛନ୍ ସଭେ? ଆଶା କରୁଛେଁ ସଭେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଜିର ଆମର ଭିଡିଓଟା କେନ୍ତା ଲାଗଲା ଆପଣମାନକେ କମେଣ୍ଟରେ ନିଶ୍ଚୟ ବତାବେ। ଯଦି ଭିଡିଓ ଭଲ୍ ଲାଗିଛେ, ଆମର ଚ୍ୟାନେଲକେ ଯଦି ସବସ୍କ୍ରାଇବ୍ ନାଇଁ କରବାର ତାହେଲେ ସବସ୍କ୍ରାଇବ୍ କରିଦେବେ, ଆର୍ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ, ଆଉ ଭିଡିଓକେ ଗୁଟେ ଲାଇକ୍ କରବେ ଆଉ ସେୟାର କରବେ, ଆଉ ନେକ୍ସଟ ପାର୍ଟ ଦେଖବାର ନାଇଁ ଭୁଲବେ।